ଆଏଜ୍ ଗୁଟେ ସମ୍ବଲପୁରୀ ମିନି କଥାନୀଟେ। ଲେଖିଛନ୍ ଚିତ୍ତରଞ୍ଜନ ପଧାନ। କଥାନୀର୍ ନାଁ ହେଲା କହି ଜାନଲେ ପିତା ଭି ମିଠା। କପିଲ ବାବୁ ଗଲା ମାସ୍ ବହଖଟାଲେ ସୁନା ନାକି ଟୁକେଲଟେ ପାଇଛନ୍। ପାଠ୍ ଦି ଅଖର୍ ବି ପଢ଼ିଛେ, ଗୁଟେ ଚାଉଲେ ଗଢ଼ା। କପିଲ ବାବୁ ବହକେ ପାଖ୍କେ ଡାକି କହେଲେ, "ଯା ତ ମା, ଚାହା ଟିକେ ବନେଇ ଆନବୁ, ତୋର୍ ଶାଶ୍‌କେ ଆଏଜ୍ ଭଲ୍ ନାଇଁ ଲାଗ୍ବାର୍।" ବହ ଗହ ଗହ ହେଇ ଚାହା ବନେଇ ଆନି କପିଲ ବାବୁକେ କପେ ଆର୍ ତାର୍ ଶାଶ୍ ମା'କେ କପେ ଦେଲା। ଜିଭ୍‌କେ ଚଏଁଡ଼ର୍ ବାହାରେ କିନ୍ଦ୍ରେଇ କପିଲ ବାବୁ ଚାହା ଆଉ ବହକେ ତାରିଫ୍ କଲେ। ବହ ଉସତେ ରନ୍ଧାଘରକେ ଗଲା କି ଶାଶ୍ ବୁଢ଼ୀ କହେଲେ, "ହଏ ଗୋ ବାବୁର୍ ବା, ଚାହା ତ ସୁଆଦ୍ ନି କରୁଥେଁ, ଆର୍ ତାରିଫ୍ କାଏଁ ଯେ କରଲ?" କପିଲ ବାବୁ କହେଲେ, "ଦେଖ୍, ଆମର୍ ବହ ତାର୍ ମା ଘରେ କିଛି ନାଇଁ ଶିଖି। ଆମେ ଶିଖାଲେ ତ ଶିଖବା, ବତାଲେ ତ ଜାନବା। ଆମର୍ ବହ ହେଇକରି ନାଇଁ, ଝି ଲେଖେ କରଲେ ସିନେ ଭର୍ସି କରି ଘର୍ ଚଲାବା। ପହେଲା କରି ଚାହା ବନେଇଛେ, ବାନିଲେ ହେବା କାଏଁ? ଆମର୍ ଇ ମିଠା କଥା ପଦେର୍ ଲାଗି ତାର୍ ଚାହା ବନା ଶିଖିଯିବା ଦିନୁ ଦିନ୍କେ।" ଶାଶୁ ମା ମୁଲ୍କି ହସିଟେ ମାରିଦେଇ କହେଲେ, "ଠିକ୍ କହୁଛ, କହି ଜାନଲେ ପିତା ବି ମିଠା ଗୋ, କହି ଜାନଲେ ପିତା ବି ମିଠା।"